ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆଜିର ଭିଡିଓ ପୁରା କମାଲ ଧମାଲ ବୱାଲ ହେଇଯିବା। ଆପଣମାନେ ସୋର ରଖିଥିବେ, ସନ୍ତୋଷ ଆଜ୍ଞା ବହୁତ ଦିନ ଆଗରୁ କହୁଥିଲେ କି ତାଙ୍କର ନୂଆ ଦୁକାନ ଓପନିଂ ହେବାର ଅଛେ, ହେବାର ଅଛେ, ହେବାର ଅଛେ। ଫାଇନାଲି ନୂଆ ଦୁକାନ ଓପନିଂ ହେଇ ସାରିଛେ। ଆଉ ଦେଖୁନ୍, ଇଟା ସବୁ ପୁରାପୁରି ସେଟଅପ୍ ନୁହେଁ ହୁଏ ସବୁ। ଇଟା ବହୁତ ବଡ ଷ୍ଟୋର ହେବାକେ ଯାଉଛେ। ଇ ଭିତରେ ବି ଗୁଟେ ଅଛେ। ପୁରା ନୂଆ ଦୁକାନ ଆପଣମାନଙ୍କୁ ଟିକେ ଦେଖେଇ ନଉଛେ, କେନ୍ତା କେନ୍ତା ହିସାବେ ହେଇଛେ, ସବୁ କାମ ଧାମ ଇଟା ଚାଲିଛେ, ପୁରା ସେଟଅପ୍ ହେବା। ତ ଆପଣମାନଙ୍କୁ ବାଟଘାଟ ବି ପୁରା ଭଲସେ ଦେଖାମି। ଆଉ ଇନେ ତ କିଛି କିଛି କଲେକ୍ସନ ବି ଆସଲାନ। ଆଉ ଦେଖୁନ୍, ଆଜ୍ଞାକର ମେନ୍ କାଉଣ୍ଟରରେ କଲେକ୍ସନ ବି ଫୁଲ ହେଲାନ। ଇଆଡ଼େ କୁର୍ତ୍ତି ଗାଉନ ବି ଆସଲାନ। ତାର ବାଦେ ଦେଖୁନ୍, ଆଜି ଥାନର ଭିଡିଓ ହେବା। ଦେଖୁନ୍, ଥାନର କଲେକ୍ସନ ସବୁ ରେଡି କରି ରଖା ହେଇଛେ, କଷ୍ଟମର ବି ଆସିକିରି ପହଞ୍ଚି ସାରଲେନ। ତ ଆପଣମାନେ ଆଜ୍ଞାଙ୍କର ପୁରୁଣା ଆଡ୍ରେସରେ ଆସବେ। ଆପଣମାନେ ଦେଖୁନ୍, ମୁଇଁ ବର୍ତ୍ତମାନ ସମ୍ବଲପୁରର ସମଲେଇ ମନ୍ଦିର ସାମ୍ନାରେ ଅଛେଁ। ଆଉ ସମଲେଇ ମନ୍ଦିର ଜଷ୍ଟ ଟିକେ ଆଗକେ ଆସଲା ପରେ, ଆପଣମାନେ ଦେଖିପାରୁଛନ୍, ଇନେ 4 ନମ୍ବର ଗେଟ୍ ଅଛେ। 4 ନମ୍ବର ଗେଟ୍ ସାମ୍ନାରେ ଆଜ୍ଞାକର ନୂଆ ସପ୍ ଓପନିଂ ହେଇ ସାରିଛେ, ହେଇ ପ୍ରିୟଙ୍କା ହ୍ୟାଣ୍ଡଲୁମ୍ ନାଁରେ। ସବୁଠାନୁ ପହେଲା ତ ଆଜ୍ଞାକୁ ମୋର ଆଡୁ କଂଗ୍ରାଚୁଲେସନ। ଜୁହାର। ଭଲ ଅଛନ୍ ଆଜ୍ଞା? ଆଜ୍ଞା। ବହୁତ ବହୁତ ଶୁଭେଚ୍ଛା ଆପଣଙ୍କୁ ଗୁଟେ ନୂଆ ସପ୍ କରବାର୍ ଲାଗି। ତ ଆଜି କାଣା ସ୍ପେଶାଲ ରହେବା ଆଜ୍ଞା? ସ୍ପେଶାଲ ତ ଆମର ଥାନ କପଡ଼ାର ସ୍ପେଶାଲ ହେ। ବାକି ମାସେ ହେଲାନ ଗୁଟେ କଥା କହୁଛେଁ, ମାସେ ହେଲାନ ଆମର ଭିଡିଓ କିଛି ନାଇଁ ହଉଥି। ଆଜ୍ଞା। ଆଉ ବହୁତ କମେଣ୍ଟ ଆସୁଥିଲା, ପବ୍ଲିକ ଫୋନ ବି କରୁଥିଲେ କି ଆଜ୍ଞା, ଭିଡିଓ କେନ୍ତା ନାଇଁ କରବାନି। ନାଇଁ କରବା। ମାସେ ହେଲାନ ପୁରା ଆମେ ବହୁତ ଦୁକାନରେ ନୂଆ ଦୁକାନ କରବାର ଲାଗି ଘିଚା ଟନା ସବୁ। ଆଚ୍ଛା, ଆଚ୍ଛା। ସବୁ ସାମାନ, ସବୁ ଟୋଟାଲ ଯୁଗାଡ଼ ନୂଆ। ଆଚ୍ଛା, ତ ଆଜ୍ଞା, ଆଜି ଭିଡିଓକେ ମୂଲ କରବାର ଆଗରୁ ଆପଣଙ୍କର ନୂଆ ଷ୍ଟୋରରେ କାଣା କାଣା ଅଛେ, ଟିକେ ଆମକୁ ବତେଇ। ଦେଖୁନ୍, ବର୍ତ୍ତମାନ ତ ଷ୍ଟାର୍ଟ କରିଛୁଁ ଆଜି। ଆଜ୍ଞା, ହଁ। ଦେଖୁନ୍, ଆମର 230 ଟଙ୍କାରୁ ଯେନ୍ଟା କପଡ଼ା ଥିସି, ଆଜ୍ଞା। ଏ ସବୁ ଅଛେ 230 ନୁ 350 ତକ୍। ହଁ। 230 ନୁ 1600, 1700, 1800 ତକ୍। ଆଚ୍ଛା। ତାର ବାହାରେ ଦେଖୁନ୍, ଇଆଡ଼େ ଗୁଟେ ଅଛେ ବୁଟିକ କପଡ଼ା, ମାଚ୍ କପଡ଼ା, ଆଚ୍ଛା। ପ୍ଲେନ୍ କପଡ଼ା, ଉନ୍ନି ପୁରା ସବୁଆଡ଼େ ଭରିଛେ। ହଁ। ଲଙ୍ଗ କୁର୍ତ୍ତି, କୁର୍ତ୍ତା, ସାର୍ଟ, ଢିଲା ଢିଲି ସବୁ ବର୍ତ୍ତମାନ ଅଛେ। ଏନ୍ କମ୍ କମ୍ ଅଛେ, ଜାଗା ଫେର୍ ଅଛେ। ଦେଖୁନ୍, ଇ ସବୁ ସୁଟ ପିସ୍ ହେ। ଆଚ୍ଛା। ସୁଟ ପିସ୍ ଅଛେ 850 ଟଙ୍କାରୁ ନେଇକରି 6000 ଟଙ୍କା ତକ୍। ଆଉ ଘେର୍ ଡ୍ରେସ୍ ମାନେ ସବୁ ଲାଗି, ସବୁ ମାନେ ଯୁଗାଡ଼ ଚାଲିଛେ। ଏଇ 4-5 ଦିନ ଭିତରେ ସବୁ ଜିନିଷଟା ସେଟିଂ ହେଇଯିବା। ଆଉ ବହୁତ ଜଲଦି ସେଟିଂ କରମା। ଆଜି ଫାଷ୍ଟ ଆମର ଦୁକାନଟା ଓପନିଂ ହେଲା। ତ ଆଜି ଷ୍ଟାର୍ଟିଂ ରେଟ୍ କାଣା ରହେବା ଆଜ୍ଞା? ଷ୍ଟାର୍ଟିଂ ରେଟ୍ ରହେବା ଆମର 650ରୁ ଷ୍ଟାର୍ଟିଂ ଦେଖାମା। ଆଚ୍ଛା, ଆଚ୍ଛା। 230 ବାଲା ଅଛେ, ବହୁତ ଭରିଛେ ଷ୍ଟକ୍। ହେତାର ଫିର୍ ନେକ୍ସଟ ଭିଡିଓ କରମା। କରବେ। ଦେଖୁନ୍, ଆଜି ଦେଖାମା 650 ଟଙ୍କାରୁ ନେଇକରି 1800 ଟଙ୍କା ତକ୍ ମିଟର। ଚାଲୁନ୍। ଦେଖୁନ୍, ଏଟା ହଉଛେ ଫାଷ୍ଟ ଷ୍ଟାର୍ଟିଂ 650 ଟଙ୍କା, ଦେଖୁନ୍। 650। ଦେଖୁନ୍, ଡିଜାଇନଟା ଦେଖେଇ ଦଉଛେ। ବହୁତ ସୁନ୍ଦର ଲାଗୁଛେ। ଏତାର କଲର ଅପସନ ଅଛି, ଦେଖୁନ୍। Colour option. ଦେଖୁନ୍, ପାଞ୍ଚଟା କଲର ଅଛି। ପାଞ୍ଚଟା କଲର। ମାତ୍ର 650। 650। ଦେଖୁନ୍, ଏଟା ମାତ୍ର 650 ହେ। ହଁ, ହଁ। ଦେଖୁନ୍, 650ର ଏ ସବୁ। ଦେଖୁନ୍, ଡିଜାଇନ ମାନେ ଦେଖୁନ୍। ଏଟା ଗୁଟେ 650 ଅଛି। ଆଜ୍ଞା। ଦେଖୁନ୍, ପୁରା କେନ୍ତା ଲୁକ୍। ଏଟା ଗୁଟେ 650 ଅଛି। ଏଟା ବି 650। ଦେଖୁନ୍। ଆଚ୍ଛା। ଏଟା ବି 600, ଏଟା ସ୍ପେଶାଲ ଏଛେନ୍ ବିହା ବର ଲାଗି ଗଲାନ। ଆଜ୍ଞା। ଏଥିଲାଗି ସ୍ପେଶାଲ ଆମର ତ ହ୍ୱାଇଟରେ ବହୁତ ଭେରାଇଟି ଥିସି। ବର୍ତ୍ତମାନ ଯେତେ ଅଛେ, ଅଛେ। ତାର ବାହାରେ ଫେର୍ ଦୁକାନକେ ଆସଲେ ଫେର୍ ଦେଖି ପାରବେ ଷ୍ଟକ୍ ମାନେ। ଆଚ୍ଛା। ଦେଖୁନ୍। ଏତାର ବି କଲର ମାନେ ମିଲବା। ସବୁଥିର କଲର ଅପସନ ଏଛେନ୍, କଲର ଅପସନରେ ସେଟିଂ ବହୁତ କରମା। ଟିକେ ଷ୍ଟାର୍ଟିଂ ହେ, ଷ୍ଟାର୍ଟିଂରେ ଟିକେ ଟାଇମ ଲାଗବା। ଦେଖୁନ୍, ଏଟା ବି 650 ଦେଖୁନ୍। ହଁ। ଦେଖୁନ୍, ଘର ହାତୀ ଡିଜାଇନ ଅଛି। ଏଟା ବି 650 ଅଛି। ଆଚ୍ଛା। ଦେଖୁନ୍, ଏ ସବୁ ସାର୍ଟ, ଢିଲା, ଜ୍ୟାକେଟ ଯାହା ବନାଲେ ବି ଚଲବା। ଚଲବା। 650 ଅଛି, ହଁ। ଆଚ୍ଛା, ଦେଖୁନ୍, 650। 650 ଅଛି। ସପ୍ଟାରେ ବି 650 ଅଛି, ଦେଖୁନ୍। ଆଜ୍ଞା, ଇ ସପ୍ଟା ବି ନେଲେ 650? 650। ଡିଜାଇନ ଦେଖୁନ୍, 650। କଲର ଦେଖୁନ୍, ସାର୍ଟ ବନଉନ୍, ଢିଲା ବନଉନ୍, ଲେଡିଜ କୁର୍ତ୍ତି, ଫ୍ରକ୍ ଯାହା ବି ବନାଲେ, ଜ୍ୟାକେଟ ବନାଲେ ବି ହେବା। ମାନବା। 650। 650। ଦେଖୁନ୍, ଏଟା ବି ଦେଖୁନ୍, 650 ଟଙ୍କା ଅଛି। ଆଚ୍ଛା। ଘର ପୁତଲି ସବୁ ଡିଜାଇନ ଅଛି। ଆଜ୍ଞା। ଦେଖୁନ୍, ଏଟା ବି ଗୁଟେ ପିଙ୍କ କଲର ଅଛି। ବହୁତ ୟୁନିକ ଲାଗୁଛେ କଲରଟା। ପୁରା ହେଇ ପୁରି ଆଜ୍ଞା। 650 ଟଙ୍କା। ହେଇ 650। ଠିକ୍। ଦେଖୁନ୍, 650 ଟଙ୍କା ଏଟା ବି। ଦେଖୁନ୍, ଏଛେନ୍ ଦେଖାମା, 700 ଟଙ୍କାରେ ଡିଜାଇନଟେ ଦେଖୁନ୍। ଆଚ୍ଛା। ଦେଖୁନ୍, ପୁରା ଖୁଲି ଦଉଛେଁ କେଁ ଦେଖିବେ, ନା ତ ଜାନି ନା ପାରନ୍। ମାତ୍ର 700 ଟଙ୍କା। 700। ଦେଖୁନ୍, ଏଛେନ୍ ଏସ୍ ଡିଜାଇନରେ ଅଛି 700 ଟଙ୍କା। ଆଜ୍ଞା। ଦେଖୁନ୍, ଏଟା ଅଛି 700 ଟଙ୍କା। ଦେଖୁନ୍, ବ୍ଲାକରେ ବି ଅଛି 700 ଟଙ୍କା। ବ୍ଲାକରେ। ଦେଖୁନ୍, ଆମର ଏଟା ଟେରାକୋଟା ଆସିଗଲା। ବର୍ତ୍ତମାନ ଗୁଟେ ଦୁଇଟା କଲର ଅଛି। ଏତାର ଫେର୍ ସେଟିଂ ଚାଲିଛି। ଚାଲିଛି। ଦେଖୁନ୍, କାହେଲେ ଇନ ଟୋଟାଲ ପୁରା ସବୁ ନୂଆ ଯୁଗାଡ଼ ହେବାର ପଡୁଛେ। ଆଜ୍ଞା। ଟିକେ ଟାଇମ ଲାଗବା ସେଟିଂ କରବାର ବେଲେ ଲାଗି। ଆଜ୍ଞା, ଯେନ୍ କୁଷ୍ଟାପଡ଼ା ଭିତରେ ଅଛେ, ସେ ଦୁକାନ ବି ଅଛେ। ଅଛେ? ଅଛେ। ଆଚ୍ଛା, ଆଚ୍ଛା। ଯାହାକେ ଦରକାର, ଯଦି ଇନୁ ବନ୍ଦ ବାନ୍ଦ ଥିବା, ହଁ। ବାଇ ଚାନ୍ସ ବେଲେ ବି, ହଁ। ଆପଣ ସେନିକେ ବି ଯାଇ ପାରବେ। ଯାଇ ପାରବେ। ଦେଖୁନ୍, ଏଟା ବି 700। ଦେଖୁନ୍, ଏଟା ବି ଗୁଟେ ଡିଜାଇନ ଟେ। ଦେଖୁନ୍, ଅରେଞ୍ଜ କଲର ଅଛି, ଟେରାକୋଟା ଅଛି, ଛୋଟ ଛୋଟ ଫୁଲ ଅଛି। ଦେଖୁନ୍, ଏଟା ବି ଗୁଟେ ମୟୂର ଚୁଲର ଡିଜାଇନ ଟେ, 700 ଟଙ୍କା ମିଟର। ଦେଖୁନ୍, ବଢ଼ିଆ ବଢ଼ିଆ ପୁରା ନୂଆ ନୂଆ ଦୁକାନ ରେ ନୂଆ ନୂଆ ଡିଜାଇନ ମାନେ ତାର ମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ଆଚ୍ଛା। ତ ଆଜ୍ଞା, ଦୁକାନ ସବ୍ କରଲେ କେନ୍ ଦିନ ବନ୍ଦ ରହବା, କେନ୍ ଦିନ ଖୁଲା ରହବା, କେତେବେଲେ ଖୁଲବେ ଆଉ କେତେବେଲେ ବନ୍ଦ କରବେ? ସେଟା ବି ଗୁଟେ ସିଷ୍ଟମ ଟେ ଫାଷ୍ଟ ରୁ କହବା କଥା ନାଇଁ କହି। ହଁ। ଆମର ବୁଧବାର ଦିନ ଫାଷ୍ଟ ଆୱାର ରେ ବନ୍ଦ ରହେବା ସକାଳ ବେଲି। ଆଚ୍ଛା, କେତେବେଲେ ତକ୍? ସକାଳ ବେଲି 4 ବଜେ ଖୁଲମା। ଆଚ୍ଛା, ଆଚ୍ଛା। 4 ବୁଧବାର ଦିନ ସକାଳ ବେଲି ନାଇଁ ଖୁଲୁ, 4 ବଜେ ଦୁକାନ ଖୁଲା ହେବା ରାତି 8 ବଜେ ତକ୍। 8 ବଜେ ତକ୍। ଆଉ ବାକି ଦିନ ସକାଳର 10 ବଜେରୁ ରାତି 8 ବଜେ ତକ୍ ଖୁଲା ରହେବା। ଏକ ନମ୍ବର। କାଏଁ ତାର ପରେ ଉତାରୁ ଆଇଲେ ବି ଆମେ ବି ହଇରାଣ ହେବାର ପଡୁଛେ। ଆପଣ ଯେତେବେଲେ ବି ଆସବେ, ସକାଳର 10 ରୁ ରାତି 8 ବଜେ ଭିତରେ ଆସୁନ୍, ଯେତେବେଲେ ବି ଆଇବେ, ଦ୍ୱିପହରେ ବି ଆମର ଦୁକାନ ଖୁଲା ଥିବା। ଖୁଲା ଥିବା। ଆଉ ଆମର କ୍ୟାଶ ଅନ୍ ଡେଲିଭରି ବି ସିଷ୍ଟମ ନାଇନ। ସବୁ ପ୍ରିପେଡ ହେ। ଯେ ନେବେ, ଯେନ୍ଟା ନେବେ, ସ୍କ୍ରିନଶଟ ମାରିକରି ଆମକୁ ଫାଷ୍ଟ ପଠାବେ, ଫୋନ କରବେ। ଯଦି ଷ୍ଟକ୍ ଥିବା ବେଲେ, ଆପଣ ଫାଷ୍ଟ ପେମେଣ୍ଟ କରବେ, ଆଡ୍ରେସ ଦେବେ, ଆମେ ତାର ଆର ଦିନ ପୋଷ୍ଟ କରମା। ଏକ ନମ୍ବର। ଦେଖୁନ୍, ଏଟା ବି 700 ଟଙ୍କା। 700। ଏଟା ଆଜି ଫାଷ୍ଟ ଭିଡିଓ ହଉଛେ, ନୂଆ ଦୁକାନେ ନୂଆ ଭିଡିଓ। ଲୋକ କହୁଥିଲେ, କାହିଁ ଗଲେ ପ୍ରିୟଙ୍କା ହ୍ୟାଣ୍ଡଲୁମ୍ ମାନେ କାଇଁ ଭିଡିଓ ନାଇଁ ହେବାର, ଏନ୍ତା ସେନ୍ତା ବହୁତ ଲୋକ କହୁଥିଲେ। ପାଖାପାଖି ମାସେ 1.5 ମାସ ହେଲାନ ଭିଡିଓ ଉଭି ଗଲେ କାଇଁ ବୋଲୁଥିବେ ନାଇଁ? ଆଉ ଯେନ୍ ମାନେ ମେସେଜ ବି କରୁଥିଲେ, ମୁଇଁ ଆନ୍ସର ବି ନାଇଁ ଦେଇ ପାରୁଥିଲି। ଆଚ୍ଛା। ଆମର ସବୁ ଯୁଗାଡ଼ ବାହାରେ ସବୁବେଳେ ରହିବାର ପଡେ, ଯୁଗାଡ଼ ଯୁଗଡ଼ି ଲାଗି। ଦେଖୁନ୍, 700 ଟଙ୍କା। ଆଜି ନୁ ଷ୍ଟାର୍ଟ ହେଲାନ, ଆଜି ନୁ ଜୋରସୋର ବଢ଼ିଆ କରି ଅପଡେଟ ମିଲବା। ଗୁଟେ ସ୍ପେଶାଲ ନମ୍ବର ଟେ ରହେବା, ଯେ ତାର ମାନେ ଯିଏ ଯେନ୍ଟା କଲ୍ କଲେ ବି ରିପ୍ଲାଏ ଦେମୁ, ଯଦି ନାଇଁ ଦେଇ ପାରିଲୁ ବେଲେ ଅଧା ଘଣ୍ଟା ଘଣ୍ଟେ ପରେ ବି ରିପ୍ଲାଏ ଦେମୁ, ତାର ନମ୍ବର ଟେ ବି ଅଲଗ କରମା। ସବୁ ସିଷ୍ଟମେଟିକ ରେ। ବହୁତ ବଢ଼ିଆ, ବହୁତ ବଢ଼ିଆ, ଗୁଟେ ନୂଆ ଚେଞ୍ଜେସ ଆନିଛନ୍। ନମ୍ବର ଟେ ନୂଆ ଦୁକାନ କେ ସେ ନୂଆ ନମ୍ବର ସବୁ ନମ୍ବର ଶୋ ହେବା। ଶୋ ହେବା। ଆଚ୍ଛା, ଶୋ ହଉଛେ ଏଇଟା ତ? ଦୁଇଟା ନମ୍ବର ସ୍କ୍ରିନ ରେ ଶୋ ହେବା। ହଁ, ହଁ। ଦେମି ମୁଇଁ ନମ୍ବରଟା। ହଁ। ଯିଏ ଯଦି ଆମେ ଦୁଇଟା ନମ୍ବର ଥିବା, ଯଦି ଗୁଟେ ନମ୍ବର ବିଜି ଥିବା, ଆଉ ଗୁଟେ ନମ୍ବର ଖାଲି ଥିବା, ଲେକିନ ରିପ୍ଲାଏ ଟା ଗ୍ୟାରେଣ୍ଟେଡ ହେ। ପୁରାପୁରି। ହଁ। ଟିକେ ଯଦି ନାଇଁ ହେଇପାରିଲେ ଟିକେ ଟାଇମ ଲାଗବା, ଲେକିନ ଗ୍ୟାରେଣ୍ଟେଡ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଭିଡ ଭାଡ ବି ଆମର ତ ବହୁତ ରହେସି। ଆଉ ମେନ୍ ଆମର ଗେଟ ତ ହଉଛେ 4 ନମ୍ବର ଗେଟ ସାମନାରେ ହିଁ ଦୁକାନଟା ଅଛି, ସମଲେଇ ମନ୍ଦିର। ହେଥିଲାଗି ବି ଟିକେ ଭିଡ ଭାଡ ବଢି ଯାସି। ଘରେ ତ ସମ୍ଭାଳି ନାଇଁ ହଉଥି, ଏଟା ତ ମେନ୍ ଗେଟ ସାମନାରେ ଦୁକାନଟା ହେଲା। ଦେଖୁନ୍, ଏଟା ବି 700 ଟଙ୍କା ମିଟର। 700। ଦେଖୁନ୍, ଏଟା ବି 700 ଟଙ୍କା ମିଟର, ଏ ଡିଜାଇନ ହେ। ଦେଖିଲେ? ଦେଖୁନ୍, ଏକ ସେ ଏକ ଡିଜାଇନ ଅଛି, ଏଟା ବି 700 ଟଙ୍କା ମିଟର। ଦେଖୁନ୍, ଏ ଡିଜାଇନ ହେ। ଏ ସବୁ ଚାଲିଛେ, କଲର ମାନେ ବହୁତ ବଢ଼ିଆ ସେଟିଂ କରମା ଏଥର। ଜାଗା ବି ବହୁତ ବଢ଼ିଆ ହେଲାନ। ଆଗରୁ ଲୋକ ଆସଲେ ବସି ଉଠି ନାଇଁ ପାରୁଥିଲେ। ଆଜ୍ଞା। ଭିଡ ହଉଥିଲା। ଏଛେନ୍ 2 ଘଣ୍ଟା ବସମି କହିଲେ ବି ଆମର ଜାଗାଟା ବି ହେଇଗଲା। ଦେଖୁନ୍, 700 ଟଙ୍କା ମିଟର। 700 ଟଙ୍କା। ଦେଖୁନ୍, ଇନେ କେତେ ମାନେ ଫ୍ରି ସ୍ପେସ୍ ଅଛେ, ଆପଣ ମାନେ ଦେଖୁନ୍। ଆଉ ଆଜ୍ଞାକର ଘରେ ମାନେ ଠିଆ ହେବାର ଲାଗି ବି ଜାଗା ନାଇଁ ଥାଇ। ଟିକେ କିଛି ସୁବିଧା ହେବାର ଲାଗି ବହୁତ କିଛି ଭୋଗବାର ପଡସି ଅସୁବିଧା। ସମୟ ବି ଲାଗସି। ଆଜି ବର୍ଷେ ହେଲାନ, ମୋର ଦୁକାନଟା ବନ୍ଦ ଥିଲା। ହଁ। ବର୍ଷେ ହେଲାନ ଘର ଭିତରେ ଦୁକାନଟା ଚଲୁଥିଲା। ଆଜି ଫାଷ୍ଟ ରୋଡ କେ ଆସଲା। ରୋଡ କେ ଆସଲା। ଦେଖୁନ୍, ଇଟା ବି 700 ଟଙ୍କା। 700। ଆଉ ବହୁତ ମାନେ ଇଟା କରିଛୁ, ଟାଇମ ଲାଗି, ଦୁକାନ ଲାଗି। ହଁ। ଦେଖୁନ୍, ଇଟା 750 ଟଙ୍କା ଗୁଟେ ଅଛି। 750। ଗୁଟେ ଥାନ ଅଛି ନି କେଁ? ଏଛେନ୍ ଦେଖମା 800 ଟଙ୍କାରୁ, ଦେଖୁନ୍। 800। ଦେଖୁନ୍, ପୁରା ସୂର୍ଯ୍ୟ କିରଣ ବାଗି ଚମକୁଛେ, ଦେଖୁନ୍। ଦେଖିଲେ? ଦେଖୁନ୍, ଇତାର କଲର ବର୍ତ୍ତମାନ ଦୁଇଟା ଅଛି। ଆଉ ବହୁତ ରନିଂ ଜିନିଷ, ଷ୍ଟକ୍ ନାଇଁ ରହେ, ଦେଖୁନ୍। 800 ଟଙ୍କା ମିଟର। 800। ଦେଖୁନ୍, ଇଟା ଦେଖୁନ୍, ଇଟା ଗୁଟେ ଆନିଥିଲି କଲା ଲାଲ ଯେ ବହୁତ ଜଣ ଗ୍ରୀନ ବ୍ଲାକ୍, ଗ୍ରୀନ ବ୍ଲାକ୍ କହିଲେ, ଗ୍ରୀନ ବ୍ଲାକ୍ ରେଡ୍ ଆନିଛେ। ଦେଖୁନ୍, ସବୁ ନୂଆ ଥାନେ। ଇଟା ଦେଖୁନ୍, ଇଟା ରାମା ଗ୍ରୀନ ଆସେ, କିନ୍ତୁ ବର୍ତ୍ତମାନ ନାଇଁ ନ, ଯେନ୍ଟା ପାଇଛୁ କରିଦେଇଛୁ, ଫେର୍ ଦୁକାନ କେ ଆଇଲେ ଯେନ୍ଟା ଥିବା ଦେଖିବେ। ଦେଖୁନ୍, 800 ଟଙ୍କା ଡିଜାଇନ, ପୁରା ୟୁନିକ୍ ଡିଜାଇନ ଅଛି। ଦେଖୁନ୍, 800 ଟଙ୍କାରେ। ପୁରା ଆଉ ବହୁତ ହେଭି ଅଛି। ଦେଖୁନ୍, ଏଇଟା ଗୋଟେ ଟେରାକୋଟା, ବହୁତ ବାରିକ କାମ ହେଇଛି। ଆର୍ ରେଟ୍ ବି ଦେଖୁନ୍, 800, ମାତ୍ର 800 ଟଙ୍କା। 800। ଆଚ୍ଛା। ଏଇଟା ଦେଖୁନ୍, 7 ଲାଇନ ସବଟା। ଆଚ୍ଛା। ଇତାର ଏଛେନ୍ ଲାଲ କଲର ଅଛି, ତାର ସବୁ କଲର ଆସବା। ଆସବା। ଟିକେ ଟିକେ କରି ଟାଇମ ଲାଗବା। ଦେଖୁନ୍, ଏଟା ପରଭା ଡିଜାଇନ, 800 ଟଙ୍କା ମିଟର। କିନ୍ତୁ ଘର ବହୁତ ଛୋଟ ଛୋଟ ଅଛି। ଦେଖୁନ୍, ଘର ବି ବହୁତ ଛୋଟ ଅଛି, 800 ଟଙ୍କା ମିଟର। ଏଟା ବି ଦୁଇଟା କଲର ଅଛି। ଦେଖୁନ୍। ବଢିଆ ଲାଗୁଛେ। ଦେଖୁନ୍, ଏଇଟା ଦେଖୁନ୍, ଦୁଇ ପ୍ରକାର ଅଛି। ଆଚ୍ଛା। ଏଇଟା ଦେଖୁନ୍, ପାଞ୍ଚ ଲାଇନ ସବଟାରେ ଅଛି, ଏଇ 800 ଟଙ୍କା ମିଟର। ଏଇଟା ଗୋଟେ ଡିଜାଇନ ଟେଢା ସବଟାରେ ଅଛି, ଏଇ 800 ଟଙ୍କା ମିଟର। ସେମ୍ ରେଟ୍ ହେ। ଆଚ୍ଛା। ଦେଖୁନ୍, ଡିଜାଇନ ଏକ ସେ ଏକ ଅଛି। ଦେଖୁନ୍, ଏଇଟା ଗୋଟେ ଦେଖୁନ୍, 900 ଟଙ୍କା ମିଟର ଅଛି। 900। ପିଙ୍କ ବ୍ଲୁ ରେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ପେପର ଡିଜାଇନ ରେ ଏକ ନମ୍ବର ଡିଜାଇନ ଅଛି, 900 ଟଙ୍କା ମିଟର। 900। ଏଇଟା ଦେଖୁନ୍, ବ୍ଲୁ ବ୍ଲାକ୍ ର ପାନ ପତର ସବଟା, ଆଜ୍ଞା। ହାଫ ସବଟାରେ। ଆଜ୍ଞା। 900 ଟଙ୍କା ମିଟର। 900 ଟଙ୍କା। ଏଇଟା ଦେଖୁନ୍, ଏଇଟା ବି 900 ଟଙ୍କା ମିଟର ହେବା। ଦେଖୁନ୍, ବଢିଆ ଲାଗୁଛେ ଡିଜାଇନଟା। ପୁରା 3D ଲେଖା ଲାଗୁଛେ। ହଁ, 3D pattern ହେ। 900 ଟଙ୍କା ମିଟର। ଗଲା। ଦେଖୁନ୍, ଇଟା ଅଶ୍ୱିନୀ ଏ। ୟେଲୋ। ବର୍ତ୍ତମାନ ଗୁଟେ କଲର ଅଛି। ବର୍ତ୍ତମାନ ଗୁଟେ କଲର ଅଛି। ଫେର୍ ତାର କଲର ମାନେ ସବୁ ଚାଲିଛେ, ଆସବା। ଦେଖୁନ୍, ଗୁଟେ ହପ୍ତା ଲାଗବା, କଲର ମାନେ ବହୁତ ସେଟିଂ ହେବା। ଏଛେନ୍ 850, 900 ଟଙ୍କା ମିଟର ଦେଖେଇଦେଲା, 850। ଚଲବା, ଚଲବା, ଚଲବା। ଇଟା 850 ଦେଖୁନ୍। 850 ଟଙ୍କା, 3D pattern ହେ। ଦେଖୁନ୍, ଗୁଟା ଗୁଟା ଥାନ ନୁହେଁ ଖୁଲା ହେବାର। ଏଟା ବି 850 ଟଙ୍କା ମିଟର। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦୁକାନ କେ ଭିଜିଟ କରବେ ବେଲେ ଜାନି ପାରବେ ଆମର ଭେରାଇଟି କାଣା ରହୁଛେ। ଦେଖୁନ୍, 850 ଟଙ୍କା ମିଟର। ଦେଖୁନ୍, ଗୁଟେ ଗୁଟେ ଭେରାଇଟି ନୂଆ ନୂଆ ଆସିଛେ। ସାର୍ଟ ଢିଲା ଯାହା ବି ବନାଲି, ଇଟା ସବୁବେଲେ ଆମର ଷ୍ଟକ୍ ଥିସି। ଆରେ ବାହ! 850 ଟଙ୍କା ମିଟର। ସବୁବେଲେ ଆଭେଲେବଲ। 850 ମିଟର। ଦେଖୁନ୍, ଇଟା ବି 850 ମିଟର, ଦୁଇଟା କଲର ହେଲା। ଦେଖୁନ୍, ଇଟା ଗୁଟେ ଡିଜାଇନ, ଦେଖୁନ୍, 850 ଟଙ୍କା ମିଟରରେ। ଦେଖୁନ୍, ଗୁଟେ ଲାଇନ ସପ୍ଟା ଅଛି, ଗୁଟେ ଲାଇନ ଟେରାକୋଟା ଅଛି। ମାତ୍ର 850 ଟଙ୍କା ମିଟର, ଘର ଟେରାକୋଟା। 850 ଟଙ୍କା ମିଟର। ଆଚ୍ଛା, 900 ରୁ ଷ୍ଟାର୍ଟ କରମା। ଆରେ ବାହ! ମସ୍ତ ଲାଗୁଛେ ଆଜ୍ଞାକର ସବୁ କଲେକ୍ସନ। ଦେଖୁନ୍, ମାତ୍ର 900 ଟଙ୍କା। 900। ଏଟା ଲୋକ୍ ପୁରା ଅପେକ୍ଷା କରିଛନ୍ ଆମର କଲେକ୍ସନ ଲାଗି। ଏ ଦିନେ ଦୁଇ ଦିନ ଭିତରେ ଲାଗୁଛେ ମତେ କି ନାଇଁ ରହେ ବୋଲି। ଆଉ ଯିଏ ଯେନ୍ଟା ନେବେ ଟିକେ ସ୍କ୍ରିନଶଟ ମାରିକି ପଠାବେ। ଆଉ ଭିଡିଓଟା ବି ବହୁତ ଜଲଦି ଅପଲୋଡ କରମା, ନୂଆ ଭିଡିଓ ଏକାନ୍ ଦେଲେ ମାସେ 1.5 ମାସ ଲାନ ଗ୍ରାହକ ଟାକିଛନ୍। ଦେଖୁନ୍, 900 ଟଙ୍କା ମିଟର। ହଁ। ଦେଖୁନ୍, ଏଛେନ୍ ଯାହା ବି ଦେଖଉଛେଁ, ସବୁଥିରୁ କଲର ଅପସନ କରି ପାରମା। ଟାଇମ ଟିକେ ଲାଗବା। 900 ଟଙ୍କା ମିଟର। ଏଇଟା ଗୋଟେ ଦେଖୁନ୍, 900 ଟଙ୍କା ମିଟର। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ପୁରା ଚକ୍ କରୁଛେ। ଦେଖୁନ୍, ଏଇଟା ବି 900 ଟଙ୍କା ମିଟର। ଦେଖୁନ୍, 900। ଆରେ ରେ ରେ, ବାବା ରେ ବାବା! ମାତ୍ର 900। ଓ ଭାଇ, କେନ୍ ହିସାବେ କାମ ଦିଆ ହେଇଛେ, ଧୀରେ ସୁସ୍ଥେ ଆରାମ ସେ ଦେଖୁନ୍, ଆରାମ ସେ ଦେଖୁନ୍। ପର ମିଟର 900, ପର ମିଟର 900। ଏଇଟା ଦେଖୁନ୍, 900 ଟଙ୍କା ମିଟର। ଦେଖୁନ୍, ତେଲିଆ ରୁମାଲ ପ୍ୟାଟର୍ନ। ମାତ୍ର 900 ଟଙ୍କା। 900। ଦେଖିଲେ? ଏଇଟା ଦେଖୁନ୍, ରାମା ଗ୍ରୀନ ବ୍ଲୁ ରେ ଗୁଟେ ଡିଜାଇନ ଟେ ଦେଖୁନ୍। ତାର ତ କଲର ବହୁତ ଆଉଥିଲା, କିନ୍ତୁ ରାମା ଗ୍ରୀନ ବ୍ଲୁ ରେ ନାଇଁ ଆସିଥାଇ। ଆଚ୍ଛା, ଏଇଟା ଫାଷ୍ଟ ଆସିଛେ। ଫାଷ୍ଟ ଆସିଛେ। ଏଇଟା ବି ମତେ ଲାଗୁଛେ ଦିନେ ଦୁଇ ଦିନ ଭିତରେ ନାଇଁ ରହେ। ଆଉ ଆମର ଥାନ ତ ଗ୍ରାହକ ଆଇକରି ଆଜ୍ଞା, ବହୁତ ଗ୍ରାହକ ରିଟର୍ନ ଯାସନ୍। ଏନ୍ତା। ଦେଖେଇ ଦଉଛନ୍, ଆପଣ ନାଇଁ ଦେବାର ବୋଲି। ନାଇଁ ଦେବାର ବୋଲି। କାରଣ ଆମେ ତ ଆଜ୍ଞା ଯେନ୍ଟା ଦେଖଉଛୁ ତ ପବ୍ଲିକ କେ ବିକବାର ଲାଗି, ଆମେ ତ ଘରେ ରଖବାର ଲାଗି ନାଇଁ। ନାଇଁ ଆନବାର। ଆଜି ଏନ୍ଥିମୁ ଆଜ୍ଞା, କାଲି ସନ୍ଧ୍ୟା ତକ କପଡ଼ା ନାଇଁ ରହବାର। ନାଇଁ ରହବାର। ଗ୍ରାହକ ମାନେ ସ୍କ୍ରିନଶଟ ମାରି ରଖିଥିସନ୍, ଆଉ ଜିମୁ ନ ନି। ହଁ। ଜିମୁ ନ କହିଲେ ଆଉ ନା ଥାଏ। ନାଇଁ ଥାଏ, ନାଇଁ ଥାଏ। ନାଇଁ ଥାଏ। ସକାଲେ ସ୍କ୍ରିନଶଟ ମାରିଥିବେ, ସନ୍ଧ୍ୟା ତକ ନାଇଁ ରହବାର। ନାଇଁ ରହବାର। ଦେଖୁନ୍, 900 ଟଙ୍କା ମିଟର। 900। କେନ୍ତା ଦିଶୁଛେ ଦେଖୁନ୍ ପୁରା। ପୁରା ଏକ ନମ୍ବର। ଏଇଟା ଗୋଟେ ଦେଖୁନ୍, କଲର ତ ବହୁତ ବଢିଆ ଲାଗୁଛେ। ଆଉ ତାର କାମ ବି ପୁରା ଗମଲାରେ ଫୁଲ ଫୁଟଲା ବାଗି ଡିଜାଇନଟା। ପୁରା ପୁରି, ପୁରା ଦେଖୁନ୍। ମାତ୍ର 900 ଟଙ୍କା ମିଟର। ଦେଖୁନ୍, 900 ଟଙ୍କା ମିଟର ଆପଣମାନଙ୍କୁ ପଡବା। ଏକ ଡିଜାଇନ ଆଇଛେ ଦେଖୁନ୍, ଏଛେନ୍ ଦେଖାମା। 950 ଟଙ୍କା ମିଟର ଦେଖୁନ୍। ଆରେ ଦେଖୁନ୍। ଦେଖୁନ୍, 950 ଟଙ୍କା ମିଟର। ଦେଖୁନ୍, ଏଟା ରାମା ଗ୍ରୀନ ବ୍ଲୁ ସପ୍ଟାରେ ଅଛି, 950 ଟଙ୍କା ମିଟର। ଆରେ ଦେଖୁନ୍। ଦେଖୁନ୍। କଲେକ୍ସନ। ଦେଖୁନ୍, କଲେକ୍ସନ ଦେଖୁନ୍। 3D pattern. ବାପ ରେ ବାପ! କିନ୍ତୁ ଜିନିଷ ଦେଖୁନ୍। ଜିନିଷ ଦେଖୁନ୍। ପିନ୍ଧିଥିଲେ ଲୋକ ପଚରୁଥିବେ। ୱାଓ। ଜିନିଷ ଦେଖୁନ୍, 950 ଟଙ୍କା ମିଟର। ବାଟେ ଘାଟେ ଆପଣଙ୍କୁ ଚାଲବା କେ ଅସୁବିଧା ହେଇଯିବା, ଖାଲି ଲୋକ ପଚରୁଥିବେ। ଦେଖୁନ୍, ଇ ଥାନ କେନୁ ଘିନି ଆନଲେ? 950 ଟଙ୍କା ମିଟର କେ ଦେଖୁନ୍। ଆର ତାର କାମ କେ ଦେଖୁନ୍। କାମ କେ ଦେଖୁନ୍। 950 ମିଟର। ତାର କାମ ବି ଦେଖୁନ୍। କାମ ବି ଦେଖୁନ୍। ଦେଖୁନ୍, ଏଇଟା ବି ଦେଖୁନ୍, 950 ଟଙ୍କା ମିଟର ଅଛି। ଦେଖୁନ୍, ବହୁତ ପାଖେ ପାଖେ କାମ ଅଛି। ଦେଖୁନ୍। ଦେଖବାକେ ଗଲେ କାହିଁ ଫାଙ୍କା ନାଇଁ ନ ଆଜ୍ଞା। କାହିଁ ଫାଙ୍କା ନାଇଁ। ହଁ। 950 ଆଜ୍ଞା? 950। 950। ଏଇଟା ବି 950। ଦେଖୁନ୍, ଡିଜାଇନ ଦେଖୁନ୍, ପୁରା 3D pattern ବି ଫେଲ୍ ହେ। ଫେଲ୍ ହେ, ଫେଲ୍ ହେ। ଦେଖୁନ୍, 950। ହଁ। ଏଇଟା ବି ଗୋଟେ ଦେଖୁନ୍, 950 ରେ ସବୁ। 950। ଏକ ସେ ଏକ ଡିଜାଇନ ମାନେ ଅଛି। ଆଚ୍ଛା। ଦେଖୁନ୍। ଏକ ସେ ଏକ ଡିଜାଇନ, ଏକ ସେ ଏକ ଡିଜାଇନ। 950। 950। ଦେଖିଲେ? ଦେଖୁନ୍, ରାମା ଗ୍ରୀନ ବ୍ଲୁ, ଖାଲି ରାମା ଗ୍ରୀନ ବ୍ଲୁ ଦରକାର। ଦେଖୁନ୍, ଆନିକି ରଖିଛୁ। କେନ୍ତା ଦିଶୁଛେ ଦେଖୁନ୍। ପୁରା ପୁରି ଆଜ୍ଞା। ଧଡ଼ାକ କରୁଛେ। ମାତ୍ର 950। 950। ଏଟାର ବି colour option. Colour option. ସବୁଥି ନାଇଁ ନା, ଯେନ୍ଟା ଅଛି ଦେଖୁଛୁ। ବ୍ଲାକ୍, ରେଡ୍, ହ୍ୱାଇଟ୍, 950। 950। ଦେଖୁନ୍, ଦୁଇଟା କଲର ଦେଖେଇ ଦଉଛେଁ, ଘାଏଥି। ଘାଏକେ ଆମନା ସାମନା ଦେଖୁନ୍। 950। ଥରେ ଥି ଦେଖୁନ୍, ଆମନା ସାମନା। 950। 950। ଦେଖୁନ୍, ଦେଖୁନ୍। ଏଇଟା ଗୋଟେ ଦେଖୁନ୍, 950 ରେ। ବହୁତ ବାରିକି କାମ। ବହୁତ ବାରିକ କାମ ହେଇଛେ, ପ୍ରଜାପତି ଅଛି ଡିଜାଇନ ଦେଖୁନ୍। ଆର ରାମା ଗ୍ରୀନ ବ୍ଲୁ ଏଇଟା ବି ହେ। 950। 950। ଦେଖୁନ୍, କଲର ଅପସନ ଦେଖୁନ୍। ଓହୋ, ସମ୍ବଲପୁରୀ। କଲର, ଏଇଟା ସମ୍ବଲପୁରୀ। ସମ୍ବଲପୁରୀର ଲୁକ୍, ମାନେ ଚିହ୍ନା। ଚିହ୍ନା। ଦେଖୁନ୍। ବ୍ରାଣ୍ଡ ଆଜ୍ଞା, ବ୍ରାଣ୍ଡ। ସପ୍ଟା ପଟ ଯେନ୍ଟା ପୋଷା ବୋଲି କହେସନ୍। 950 ମିଟର, ତିନିଟା କଲର ଅଛି। ତିନିଟା କଲର ଅଛି। ଦେଖିଲେ? ଏଛେନ୍ ଦେଖାମା, 1000 ଟଙ୍କା ମିଟର। ହଁ। ଏଇଟା ବି ବହୁତ ବାରିକ କାମ ଅଛି। ଆଜ୍ଞା। ଦେଖୁନ୍, ସପ୍ଟା ପଟ ଅଛି, ବହୁତ ହେଭି ଅଛି। ଆଉ ପୁରା ଛୋଟ ଛୋଟ କାମ ଅଛି। 1000 ଟଙ୍କା ମିଟର। 1000। ଦେଖିଲେ? ଦେଖୁନ୍, ଏଇଟା ଫେର୍ ଗୁଟେ ଥାନ ହେଇଛି ନୂଆଟା। ଓହୋ। ଦେଖୁନ୍, 1000 ଟଙ୍କା ମିଟର। ଦେଖୁନ୍, ଆପଣ ମାନେ ଥାନ ଶାଢ଼ୀ ବଲବେ। ଆଜ୍ଞା, ଏଇଟା କେନ୍ତା କି, ଏନ୍ତା ଡିଜାଇନ ଉତରିବା ନା? ଏନ୍ତେ ବନାଲେ ବଢିଆ ଲାଗବା, ଆଗେ ପଛେ ଦୁଇ ଆଡେ ହେବା। ଆଉ ଏନ୍ତା ଡିଜାଇନ ବନାଲେ ବରବାଦ ହେଇଯାଏ। ଡିଜାଇନଟା କଟି ଯିବା। ଡିଜାଇନଟା। ଡିଜାଇନ ହେବାର କଥା, ଏନ୍ତେ ସାମ୍ନା ମଝି, ଆଉ ପଛ ଆଡେ ବି ମଝି। ବୋଥ ସାଇଡ ବଢିଆ ଲାଗବା। 1000 ଟଙ୍କା ମିଟର। 1000 ଟଙ୍କା। ଦେଖୁନ୍, ଏଇଟା ଗୋଟେ ଡିଜାଇନଟେ ହେଇଛେ, ଦେଖୁନ୍। 1000 ଟଙ୍କା ମିଟର, ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ମାତ୍ର 1000 ଟଙ୍କା ମିଟର। ଏଇଟା ବି ଦେଖୁନ୍, ଗୋଟେ ଏସେନ୍ ଦେଖାଲି, ତାର କଲର, ପିଙ୍କ କଲର ଟେ ଦେଖାଲି। ଭାଇ, କଲର କମ୍ବିନେସନ ଦେଖୁନ୍। Colour combination. ଦେଖୁନ୍। ମସ୍ତ ଲାଗୁଛେ। ଆଉ ଆଗକେ ଜାଗା ବି ଅଛେ, ଭେରାଇଟି ବହୁତ ବଢାମା। ଆଚ୍ଛା। ଆଉ ସ୍ପେଶାଲ ଥାନ କପଡ଼ାରେ ହିଁ କରମା। ଆଚ୍ଛା। ଦେଖୁନ୍, 1000 ଟଙ୍କା ମିଟର। ମସ୍ତ ଲାଗଲା, କଲରଟା ବହୁତ ସ୍ପେଶାଲ ହେଇଛେ। 1000 ଟଙ୍କା ମିଟର। ଏଟାର ଆଉ ଗୁଟେ କଲର ଦେଖେଇଲି, ପିଙ୍କ କଲରଟା। ଉଡ଼ନି, ଉଡ଼ନି। ଏଟା ଦେଖୁନ୍, ଡିଜାଇନ ଦେଖୁନ୍। ଡିଜାଇନ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଓ, ଆଜ୍ଞା, ଏଟା ବାପ୍ତା ହେ କେଁ? ଏଟା ବାପ୍ତା ହେ? କଟନ ପାଟ ବାଗି ଦିଶୁଛେ। ପୁରା ପୁରି ହେନ୍ତି ଲାଗୁଛେ। ଦେଖୁନ୍, ଆଉ ଏଟା ବି ଥିସି ଗୁଟେ ବଡ ବଡ ଘର ଥିସି। ଆଜ୍ଞା। କିନ୍ତୁ ଏଟା ଛୋଟ ଛୋଟ ଘରେ ଦେଖୁନ୍। ଇ ଛୋଟଟା ବେଶୀ ଅଏନ ଲାଗୁଛେ ଆଜ୍ଞା। ଇ ଘର ଛୋଟ ଅଛେ ବୋଲି ଭଲ ଅଛି। ବଡ ଘରେ ହେଲେ କିନି ଡେଢା ଆସି, ମାନେ ଗୁଟେ ଆଉ ତାର ଅଧା। ଲୁକଟା ନା ଆସି। ଦେଖୁନ୍, 1000 ଟଙ୍କା ମିଟର। ପୁରା ଡିଜାଇନ ଆସୁଛେ। ଦେଖୁନ୍, ଏଟା ବି ଗୁଟେ ଦେଖୁନ୍। କେତେ ବାରିକରେ ପେପର ଡିଜାଇନ ହେଇଛେ କାମ ଦେଖୁନ୍, ମାତ୍ର 1000 ଟଙ୍କା ମିଟର। ଏଟା 1000। ଡିଜାଇନ ଦେଖୁନ୍। ମସ୍ତ ଲାଗଲା। ଆଜ୍ଞା, କେନ୍ସି ଜାଗାରେ ଡିସକାଉଣ୍ଟ ଫିସକାଉଣ୍ଟ ପାଇକରି ଯେତେ ବି ପାଇବେ, ତାର ନୁ ବି ଆହୁରି ଶସ୍ତା ଆମର। ଆରେ ୱାହ, ଦେଖୁନ୍, ଅଫର ମାନେ ଅଫର ଡିସକାଉଣ୍ଟ ନୁ ବି ପୁରା ଶସ୍ତା ରେଟ ଲଗେଇ ଦେଇଛନ୍। ଦେଖୁନ୍, ଦେଖୁନ୍, 1000 ଟଙ୍କା ମିଟର ଦେଖୁନ୍, କିନ୍ତୁ କାମ ଦେଖୁନ୍। ରାମା ଗ୍ରୀନ ସାଙ୍ଗେ ବ୍ଲାକ୍ ଚଢ଼େଇ ମାନେ ଅଛି। ଓହୋ। ଦେଖୁନ୍, ଡିଜାଇନ ଦେଖୁନ୍। ଦିଲ ଖୁଶ ଲାଗିଗଲା। ପତର ବାଗି ଅଛି। ହଁ। ଚଢ଼େଇ ଅଛି, ଫୁଲ ଅଛି, ଗମଲା ମାନେ ବାଗି ପୁରା। ପୁରା। ବହୁତ ସୁନ୍ଦର ଲାଗୁଛି, ମାତ୍ର ବହୁତ ସୁନ୍ଦର କଲେକ୍ସନ। ଏ ସବୁ ଜିନିଷ ଏଇ 2-3 ଦିନ ଭିତରେ। ଆଜ୍ଞା। ସାଫ ହେଇଗଲା। ଲାଗୁଛି ଆର ହପ୍ତା ତକ ମୁଇଁ ନାଇଁ ପୁରେଇ ପାରେନ। ନାଇଁ ପୁରେଇ ପାରନ୍। ଦେଖୁନ୍, ଏଇଟା ହଉଛି 1100 ଟଙ୍କା ମିଟର। 1100। ତାର ଗୁଟେ 900 ଦେଖେଇଥିଲି, 100 ନୁ ସପ୍ଟାଟା ନାଇଁ ଥି। ଆଜ୍ଞା। ପେପର ଡିଜାଇନଟା ସପ୍ଟା ରହେ। ଆଚ୍ଛା, 1100। ସେଥି ମାନେ ଝୁଟି ପଡିଥିଲା, ଫୁଲ ପଡିଥିଲା। ଏଇଟା ଦେଖୁନ୍। ଏଥି ସପ୍ଟା ପଡିଥିଲା। 1100 ଟଙ୍କା ମିଟର ଦେଖୁନ୍ ନା, କାମ କେ ଦେଖୁନ୍। ଏଇଟା 1100। ବହୁତ ବାରିକ କାମରେ ବନା ହେଇଛି। ପୁରା ହାଇଲାଇଟେଡ କାମ ଦିଆ ହେଇଛି। ମାତ୍ର 1100 ମିଟର। ଠିକ। ଏଇଟା ବି ଦେଖୁନ୍, 1100 ଟଙ୍କା ମିଟରରେ। ଆଜ୍ଞା। ଡିଜାଇନଟା ଦେଖୁନ୍। ହଁ। ରାମା green blue. Rama green blue. Rama green, Rama green, କେତେ ରାମା ଗ୍ରୀନ, କେତେ ଭେରାଇଟିର। ଦେଖୁନ୍, କେନ୍ତା ଦିଶୁଛି। ଓହୋ। ଟିକେ ଆମର ଦୁକାନରେ ଫିକ୍ସ ରେଟ ହେ। ଟିକେ ବାର୍ଗେନିଂ ନାଇଁ କରବେ। କାଏଁ ଆମେ ଏତ୍କି ଚିପ୍ ରେଟରେ ଦେଖୁଛୁ, ଦେଉଛୁ ଯେ, ଆପଣ ମୋର ଭିଡିଓଟା ଦେଖୁନ୍, ଆଉ ପାଞ୍ଚ, ସାତଟା, ଆଠଟା ଭିଡିଓ ଦେଖବେ, କମ୍ପେୟାର କରବେ ରେଟ, ତାରପରେ ମୋର ପାସକେ ଆସବେ ଘିନି, ହେତ୍କି ବି ମୁଇଁ ଗ୍ୟାରେଣ୍ଟିରେ କହୁଛେଁ। ପ୍ଲିଜ ଟିକେ ବାର୍ଗେନିଂ ମନୁ ନାଇଁ କରବେ। ଆମର ସବୁ ଫିକ୍ସ ରେଟ ରହୁଛି। ଠିକ, ଠିକ, ଠିକ। କାଏଁ ହେଲେ ଆମେ ସେଇ ହିସାବରେ ଦଉଛୁ। ଡିସକାଉଣ୍ଟ ଫିସକାଉଣ୍ଟ କାଟି କରି ଆମେ ରେଟ ଛାଡୁଛୁ। ତାର ବାହାରେ ଯଦି ଗ୍ରାହକ ବାର୍ଗେନିଂ କରବେ, ଆମେ କାଁ କରମା? ଏଇଟା ଗୁଟେ ଡିଜାଇନଟେ ଦେଖୁନ୍। ବାହ। 1100। ଏଇଟା ଗଦା ହେ ବୋଧେ ଏଇଟା? ହଁ, ହଁ, ଏଇଟା ଗଦା ହେ ନା? ଗଦା ପଦ୍ମ। ଏଇଟା ଚକ୍ର। ଚକ୍ର ଏଇଟା? ସ୍ୱସ୍ତିକ। ସ୍ୱସ୍ତିକ। ଡିଜାଇନ ଦେଖୁନ୍। ଓହୋ। ମାନେ ଏନ୍ତେ ଭେରାଇଟି ମାନେ ଆପଣ କାହିଁ ନା ଦେଖିଥିବେ, ଯେନ୍ ହିସାବରେ କାମ କରାହେଇଛି। କାମ କରାହେଇଛି। ଏଇଟା ଦେଖୁନ୍, ଲକ୍ଷ୍ମୀ ପାଦ ବି ଅଛି। ଲକ୍ଷ୍ମୀ ପାଦ ବି ପଡିଛି ନାଇଁ? ଦେଖୁନ୍। ଠିକ, ଠିକ, ଠିକ। 1100 ମିଟର। 1100। ଦେଖୁନ୍ ଏଇଟା, ଏଇଟା ବି 1100 ମିଟର ଦେଖୁନ୍। ବାନ୍ଧ ସାଙ୍ଗେ ସପ୍ଟା ପଡିଛେ। ଦେଖୁନ୍, ଆଉ କେତେ ବଢିଆ ଲାଗୁଛେ ଦେଖୁନ୍। ଏଇଟା ଦିନେ 2 ଦିନ ଭିତରେ ସଫା ହେ। ଦିନେ 2 ଦିନ ଭିତରେ ସଫା। ଦେଖୁନ୍, ଖାଲି ଭିଡିଓ ଛାଡବା ଡେରି ହେ। ଡେରି ହେ। ଦେଖୁନ୍, 1100। ଏଇଟା ତ ଆଜ୍ଞା ଘାତି ଚାରି ଚାରଟା ଥାନ ଆନସି, ଫେର୍ ବି ନାଇଁ ପୁରେ। ଥରେ କେ ଚାରି ଚାରଟା ଥାନ ଆନସନ୍। ଦେଖେଇ ବି ଥିଲି। ଫେର୍ ବି ନାଇଁ ପୁରବା। ନାଇଁ ପୁରେ, ଦେଖୁନ୍। ଆପଣ ଦେଖେଇ ବି ଛନ୍, ମୋର ସୋର ଅଛେ। 1100 ମିଟର। 1100। ଏଇଟା ବି ଗୁଟେ ଦେଖୁନ୍, 1100 ମିଟର। କିନ୍ତୁ ତାର କାମ କେ ଦେଖୁନ୍। ଗୁଟେ ଗମଲାରେ। ଆଜ୍ଞା। ହେଲା, ଫୁଲ ପୁରା ଗୁଛା ହେଇକରି ବାହାରି। ଓହୋ, ଦେଖୁନ୍ କେନ୍ତା କାମ ଦିଆଯାଇଛି। ଗୁଟେ ଗମଲା ହେ, ହଁ। ଗମଲାରେ ପୁରା ଫୁଲର ଡିଜାଇନ। କାମର ବାହାଦୁରୀ ଆପଣ ମାନେ ଦେଖୁନ୍। ଦେଖୁନ୍, ମାତ୍ର 1100 ମିଟର। 1100। ଦେଖୁନ୍, ଏହେନ୍ ସପ୍ଟା ଦେଖାମା। 1100 ଟଙ୍କା ମିଟର, ବହୁତ ବାରିକ ଅଛେ କାମ। ୱାଓ। ଏଇ ଛୋଟ ଛୋଟ ସପ୍ଟା ଲାଗି ରେଟ୍ ହେ। ସପ୍ଟା ଯଦି ଗ୍ୟାପ୍ ହେଇଯିବା, ବାନ୍ଧର ହେଇଯିବା, ହେଲେ 800, 850 ଥି ଏକ ସେ ଏକ ମିଲୁଛି। ଆରାମ ସେ ମିଲିଯିବା। ଦେଖୁନ୍, ଏଛେନ୍ ଦେଖାମା କେତେଟା ଜିନିଷ ଅଛି। ଦେଖୁନ୍, ବହୁତ କିଛି ରେୟାର କଲେକ୍ସନ ମାନେ। ହାତୀ ଡିଜାଇନ ରେ ଦେଖୁନ୍, 1200 ଟଙ୍କା ମିଟର। ଦେଖୁନ୍ ଡିଜାଇନ। ହଁ, ଦେଖୁନ୍। 1200 ମିଟର, ଏଇଟା ବହୁତ ଡିମାଣ୍ଡ ଥିସି। ଏଛେନ୍ ଆଉ ଗୁଟେ ଦେଖାମା, ଦେଖୁନ୍, କୋଣାର୍କ ଚକ୍ର ବହୁତ ଦିନ ପରେ ହେଇଛି। ବହୁତ ଦିନ ପରେ। ବହୁତ ଦିନ ପରେ। ମୁଇଁ କହୁଥିଲି ମଝିରେ ଯେ ମରୁଥିଲା, ତାର ଟିକେ ପ୍ରୋବ୍ଲେମ ଥିଲା, ଫେର୍ ଆଇ ବଏଲାନ। ତାର ବି କଲର ଅପସନ ମାନେ ଆଇବା। ଆସବା। 1200 ମିଟର। 1200। ଦେଖୁନ୍, ଏଛେନ୍ ଡିଜାଇନ ଟେ ଦେଖିଥିମି। ଆଜ୍ଞା। ଆପଣ କାହିଁ ନା, ଆପଣ ବି ଭିଡିଓ କରୁଛନ୍ ଏତ୍କି, କିନ୍ତୁ ନା ଦେଖିଥିବେ, ଦେଖୁନ୍। ଦେଖୁନ୍, ଡିଜାଇନ ଦେଖୁନ୍। ସତ୍ କଥା ହେ। ଦେଖୁନ୍, ଆପଣ ମାନେ ଇଟା ବ୍ଲାକ୍ ବଡି ବୋଲି ନାଇଁ ଭାବବେ। କାମ ଅଛନ୍ ଯେ ନେଭି ବ୍ଲୁ ହେ। Deep navy blue. କାମ ଦେଖୁନ୍। କାମ ଦେଖୁନ୍। ଦେଖଲେ? ଦେଖୁନ୍, ମାତ୍ର 1200 ଟଙ୍କା ମିଟର। 1200। ଇ ସବୁ କପଡ଼ା ସହଜରେ ନାଇଁ ମିଲେ। ନାଇଁ ମିଲେ। ଦେଖୁନ୍, ଇଟା ଦେଖୁନ୍। ଇଟା ବି 1200 ଟଙ୍କା ମିଟର। ଲେକିନ୍ କାମ ଦେଖୁନ୍। ରାମା ଗ୍ରୀନ ସାଙ୍ଗେ ବ୍ଲୁ ହେ, ବ୍ଲାକ୍ ନୁହେଁ। ଡିପ୍ ବ୍ଲୁ ହେ, ନେଭି ବ୍ଲୁ। ଦେଖୁନ୍, ବହୁତ ସୁନ୍ଦର ଲାଗୁଛି। ଇଟାର କଲର ଅପସନ ଦୁଇଟା ଅଛି। ଦୁଇଟା। ଦେଖୁନ୍। ଆରେ ଦେଖୁନ୍। ଦେଖୁନ୍। କନଫ୍ୟୁଜ ହେଇଯିବେ ଆପଣ ମାନେ। ସୁନ୍ଦର ଲାଗୁଛି ଡିଜାଇନଟା, ଦେଖୁନ୍, ଏନ୍ତି ଦେଖେଇ ଦଉଛେଁ। ତାର ବାହାରେ ଫେର୍ ଏନ୍ତା ଥୁଇ ଦଉଛେଁ, ଦେଖୁନ୍। ହଁ, ହେନ୍ତା ଆମ୍ନା ସାମ୍ନା ଦୁଇଟା ରଖିଲେ ବେଲେ ଲୋକ୍ ଜାନି ପାରବେ କଲର ଅପସନ ଅଛେ ବୋଲି। ଦେଖୁନ୍, 1200 ଟଙ୍କା ମିଟର। ଆଉ ବହୁତ ସୁନ୍ଦର ଲାଗୁଛେ। 1200। ଦେଖୁନ୍, ମାତ୍ର 1200। ଦେଖୁନ୍, ଉତ୍କଳ ଲକ୍ଷ୍ମୀ ତ ଆମର ସବୁବେଳେ ଥିସି। ଫିର୍ ବି ସରି ଯାଏସି ନା। Original piece. ଫିର୍ ବି ଦେଇ ନାଇଁ ପାରୁ। ଏଟା ସପ୍ଟାରେ ଉତ୍କଳ ଲକ୍ଷ୍ମୀ ହେ। ଦେଖୁନ୍, କଲର ଦୁଇଟା ଅଛି। ଦୁଇଟା କଲର। ଆଚ୍ଛା। ଏଟା ବି ଦେଖୁନ୍, 1200 ଟଙ୍କା ମିଟର। ଏଟା ତ ବହୁତ ମାନବା ଏଟା। ବହୁତ ସୁନ୍ଦର ଅଛି। ବହୁତ ସୁନ୍ଦର କାମ ଦିଆହେଇଛି ପୁରା। ବ୍ଲାକ୍ ନୁହେଁ। ଦିଲ ସେ ବୁନକର ଆଜ୍ଞା କରି ଇ ଥାନ କେ ବୁନିଛନ୍। ଉତ୍କଳ ଲକ୍ଷ୍ମୀ ଦେଖେଇ ଦଉଛେ। ତିନିଟା କଲର ଅଛି। ତିନିଟା କଲର। ଦେଖୁନ୍, କେତେ ଫାଇନ ଅଛି ଦେଖୁନ୍। ବହୁତ ଦିଲ ସେ ବୁନିଛନ୍ ଆଜ୍ଞା। ମାତ୍ର 1200 ଟଙ୍କା ମିଟର, ବହୁତ ଫାଇନ ଅଛି। ଏଛେନ୍ ଦେଖାମା, ଦେଖୁନ୍, ଏଟା ବି ଗୁଟେ 1200 ଟଙ୍କା ମିଟର। ଦେଖୁନ୍। 1200। 1200 ଟଙ୍କା ମିଟର। ହେଲା, ଏଛେନ୍ ଦେଖାମା, ଦେଖୁନ୍, ହାତୀ ଡିଜାଇନ ଅଛି, କଲର ଦୁଇଟା ଅଛି, ଲାଲ କଲର ଅଛି, ଲାଲ ପିଙ୍କ ବି ହେବା। ଆପଣ ଯେନ୍ଟା କହିପାରବେ। ଦେଖୁନ୍, ଦୁଇଟା ଦେଖେଇ ଦଉଛେଁ। ଏଟା ଗୁଟେ ଡିଜାଇନ ଟେ, ହେଲା, ଏଟା ଗୁଟେ ଡିଜାଇନ ଟେ। ଇତାର ବି କଲର ଅପସନ ଚାଲିଛି। ଆମର ବୁନାକାର ଭାଇ ମାନେ ଯେନ୍ ମାନେ ଅଛନ୍, ଦିଆ ହେଇଛି, ଟିକେ ଟାଇମ ଲାଗବା, କିନ୍ତୁ ପୁରା କଲର ସେଟିଂ ପୁରା ଯେ ଯେନ୍ଟା ଖୋଜବେ, ଚାର ପାଞ୍ଚଟା କଲର ସବୁଥି ସେଟିଂ କରବାକେ ଚେଷ୍ଟା ଚାଲିଛି। ଚାଲିଛି। ଆଗ ଜାଗା ନା ହଉତେ ଯେ କଲର ସେଟିଂ କଲେ ବି ନା ହଉଥିଲା। ଦେଖୁନ୍, ମାତ୍ର 1500 ମିଟର। 1500। ଏଛେନ୍ ଦେଖୁନ୍। ମାର୍କେଟ ରେ ଯାଉନ୍ ଆପଣ ମାନେ, ଆରାମ ସେ 1700 ଟଙ୍କାରେ ପାଇଯିବେ। ଏଇଟା ଗୁଟେ ଦେଖୁନ୍ ଡିଜାଇନ ଟେ। ହଁ। ଡିଜାଇନ ଦେଖୁନ୍, ନୂଆ ଡିଜାଇନ ପୁରା। ଗୁଞ୍ଜି ମୂଷା ଡିଜାଇନ। କାମ ଦେଖୁନ୍, କାମ। ଗୁଞ୍ଜି ମୂଷା ଡିଜାଇନ, ଇ ଡ୍ରେସ କପଡ଼ାର ନା ଗୁଞ୍ଜି ମୂଷା। ଦେଖୁନ୍, ଏଟା ଦେଖୁନ୍, ଗୁଞ୍ଜି ମୂଷା, ହଂସ, ହେଲା, ଦେଖୁନ୍, ମାତ୍ର 1500 ଟଙ୍କା ମିଟର। 1500। ଏକ ସେ ଏକ ଡିଜାଇନ ଚାଲିଛି ଚେଷ୍ଟା। ଜାଗା ହେଲାନ, ଚେଷ୍ଟା ବି ବହୁତ ଚାଲିଛି। ଦେଖୁନ୍। ଆରେ ବାହ, ଦେଖି ପାରୁଛନ୍? ଆଉ କିଛି ଦିନ ପରେ ମାସେ ଅଧେ ଲାଗବା ଟିକେ, ଆମର ହୋଲସେଲ ବି ଷ୍ଟାର୍ଟ ହେଇଯିବା। ମାସେ ଅଧେ ଲାଗବା ଟିକେ, ହୋଲସେଲ ବି ଆମର ଷ୍ଟାର୍ଟ ହେଇଯିବା। ଜାଗା ତ ହେଇଗଲାନ। ଟିକେ ସବୁ ଜିନିଷ କରବାର ଲାଗି ଟାଇମ ଲାଗବା। ଦେଖୁନ୍, ଏଟା 1800 ଟଙ୍କା ମିଟର। ଏଟା 1800। ଦେଖୁନ୍, ଟିକେ ଖୁଲିକେ ଦେଖେଇ ଦଉଛେ, ଲାଷ୍ଟ ପିସ୍ ହେ। ଅନଲିମିଟେଡ ଷ୍ଟକ୍ ହେ। ପକ୍କା ଇ ପ୍ୟାଟର୍ନ 10-12 ହଜାର ଟଙ୍କାର ମିଲନ ଶାଢ଼ୀରେ ଆପଣମାନେ ଦେଖିଥିବେ। ହଁ, ବାସ୍, ବେଶୀ ହେ। 12,000 ଟଙ୍କା ଶାଢ଼ୀ। 12,000। ଲେକିନ୍ 1800 ଟଙ୍କା ମିଟର, ହେଥିର୍ ଲାଗି ରେଟ୍ ବଢୁଛେ। ହଁ। ଆମେ ଯେନ୍ ଶାଢ଼ୀ କେ ଦେଖସୁଁ, ହଁ, ସେ ତାର ଉତରେଇ ଦେସୁଁ ଡିଜାଇନ ଟା, ହଁ, ଆର୍ ଥାନ ବନେଇ ଦେସୁଁ। ହଁ, ଦେଖୁନ୍। କେନ୍ତା ଲାଗୁଛେ? ଦେଖୁନ୍। ଦେଖି ପାରଲେ? ଯେ ବି ନେବେ, ଯେନ୍ଟା ନେବେ, ହଁ, ଟିକେ ସ୍କ୍ରିନଶଟ ମାରିକି ଆମକୁ ପଠାବେ। ହଁ। ଯଦି ଷ୍ଟକ୍ ଥିବା, ଆଜ୍ଞା, ଫାର୍ଷ୍ଟ ପେମେଣ୍ଟ କରବେ। ଆଜ୍ଞା। ପେମେଣ୍ଟ କଲା ପରେ ଆଡ୍ରେସ ଦେବେ, ତ ଆମେ ତାର ଆର ଦିନ ପୋଷ୍ଟ କର୍ମା। ଆଚ୍ଛା। ଜୁହାର। ଜୁହାର ଆଜ୍ଞା।